Welcome to my new vlog. ଇଟା ଆମେ ମୋର୍ ଝିଆରୀର ବାର୍ଥଡେ ଘର୍ ଯାଇଥିଲୁ। ଇଟା ମୋର୍ ଝିଆରୀ ଆଉ ତାର୍ ସାଙ୍ଗ ଗୁଟେ ଡ୍ୟାନ୍ସ କରୁଥିଲେ। ଇଟା ଦେଖ, କେକ୍ କାଟବାର୍ ଲାଗି ରେଡି ହଉଥିଲା। କେକ୍ କାଟମା କହିକି ସବକେ ଡାକୁଥିଲେ ଇଟା। ତାରପରେ ଇଟା ବାର୍ଥଡେ ଗାର୍ଲ ଡ୍ୟାନ୍ସ କରୁଛନ୍। ଦେଖ କେନ୍ତା ଡ୍ୟାନ୍ସ କରିବେ, କେନ୍ତା ସୁନ୍ଦର ସୁନ୍ଦର ଡ୍ୟାନ୍ସ କରୁଛନ୍ ଛୁଆମାନେ। Happy birthday to you. Happy birthday to you. Happy birthday, happy. ଏବେ ବହୁତ ଡ୍ୟାନ୍ସ କରଲେ, ଏନ୍ଜୟ କରଲେ, ଏବେ ଟିକେ ଖାଇବାର ଆଡ଼କେ ଯିମା। କାଣା କାଣା ବନିଥିଲା, ଚଲ ଦେଖମା। ଚାଉମିନ, ମଞ୍ଚୁରିଆନ, ଇଟା କାଣା ଡିଶ୍ ଥିଲା, ମୋର୍ ମନେ ନିନ। ଇଟା କର୍ନ ଚିପ୍ସ। ଇଟା ସମସ୍ତେ ମଜା ଖାଉଛନ୍ ହେଲେ ମୁଇଁ ଭିଡିଓ କରୁଛେଁ, ସମସ୍ତେ ଖାଉଛନ୍ ବେଲେ ମୁଇଁ ଭିଡିଓ କରୁଛେଁ। ଏ, ହାଏ କହ। ଇଟା ସଭେ ଖାଇ ଖୁଆକି ସାରଲେ, ଆଉ ସେନୁ ଟିକେ ସମସ୍ତେ ଫଟୋ ଫୁଟା ଟିକେ ହେଇଗଲୁ ଆମେ। ସମସ୍ତେ ଟିକେ ଏନ୍ଜୟ କରି ପକାଲୁ, ଫଟୋ ଫୁଟା ଟିକେ ହେଇଗଲୁ। ବାର୍ଥଡେର ଅସଲି ମଜାଟା କେନେ ଲାଗ୍ସି? ଲାଷ୍ଟରେ। ଚାଲ ଦେଖମା ଏବେ ଅସଲି ମଜା। କେନ୍ତା ଏନ୍ଜୟ କଲୁ ଯେ ଦେଖ। Thank you ମୋର୍ ବ୍ଲଗ୍ ଦେଖବାର୍ ଲାଗି। ଆଉ ସମସ୍ତଙ୍କେ ଏନ୍ଜୟ ଲାଗଲା, ଭଲ୍ ଲାଗଲା ହେଲେ ମୋର୍ ଚ୍ୟାନେଲ୍କେ ଲାଇକ୍ ଆଉ ସବସ୍କ୍ରାଇବ୍ କରିଦେବ। ଆଉ ଏନ୍ତା ନୂଆ ନୂଆ ଭିଡିଓ ନେଇକରି ଆସ୍ବି।